ହ୍ୟାଲୋ, ହାଏ ଫ୍ରେଣ୍ଡସ୍, ନମସ୍କାର। ମୁଇଁ ରଶ୍ମି ଆପଣମାନଙ୍କୁ ସ୍ୱାଗତ କରୁଛେଁ ରଶ୍ମି ସମ୍ବଲପୁରୀ ବ୍ଲଗ୍‌କେ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲସେ ଥିବେ। ମୁଇଁ ବି ଭଲ୍ ଅଛେଁ। ଆଉ ଆପଣମାନଙ୍କୁ ସମସ୍ତଙ୍କୁ ହାପି ନ୍ୟୁ ଇୟର୍। ଆଜି ଆମେ ବନାମା ମାଟି ହାଣ୍ଡି ଚିକେନ୍। ଆଶା କରୁଛେଁ ଆପଣମାନଙ୍କୁ ଏ ରେସିପିଟା ବହୁତ ଭଲ୍ ଲାଗ୍‌ବା। ମୋର୍ ରେସିପିଟା ଆପଣମାନଙ୍କୁ ଯଦି ଭଲ୍ ଲାଗିଛି ବୋଲେ ଲାଇକ୍ କରିଦେବେ। ମୋର୍ ଚ୍ୟାନେଲ୍‌ରେ ଯିଏ ଯଦି ନୂଆ ଅଛନ୍ ତ ସବସ୍କ୍ରାଇବ୍ କରିଦେବେ। ପାଖେ ଥିବା ବେଲ୍ ଆଇକନ୍‌କେ ବି ପ୍ରେସ୍ କରିଦେବେ, ଯେନ୍ଥିରେ କି ଆପଣମାନେ ମୋର୍ ନୂଆ ନୂଆ ଭିଡ଼ିଓର ନୋଟିଫିକେସନ୍ ପାଇଯିବେ ଆଉ ଆପଣମାନେ ପହଲା ମୋର୍ ଭିଡ଼ିଓ ଦେଖିପାରବେ। ତ ଚାଲୁନ୍, ଭିଡ଼ିଓକେ ଷ୍ଟାର୍ଟ କର୍ମା। ମାଟି ହାଣ୍ଡି ଚିକେନ୍ ବନାବାର୍ ଲାଗି ହେଲେ ଆମକୁ ଚିକେନ୍ ଦରକାର। ତ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ ଧୁଇକରି ନେଇଯାଇଛେଁ ଚିକେନ୍ ଅଧ କିଲୋ। ତାପରେ ଆମେ ଦେଇଦେମା ଲୁଣ ଅଧ ଚାମଚ, ତାପରେ ଆମେ ଦେଇଦେମା ହଳଦୀ ଗୁଣ୍ଡ ଅଧ ଚାମଚ। ମୁଇଁ ବଡ଼ ଚାମଚ ୟୁଜ୍ କରିଛେଁ, ଆପଣମାନେ ଦେଖିକି ନେବେ। ତାପରେ ନେଇଯିମା ଆମେ ଲଙ୍କା ଗୁଣ୍ଡ ଅଧ ଚାମଚ। ତାପରେ ନେଇଯିମା ଆମେ ଧନିଆ ଗୁଣ୍ଡ ଅଧ ଚାମଚ। ତାପରେ ନେଇଯିମା ଆମେ ଜିରା ଗୁଣ୍ଡ ଅଧ ଚାମଚ। ତାପରେ ନେଇଯିମା ଆମେ ଚିକେନ୍ ମସଲା ଅଧ ଚାମଚ। ତାପରେ ନେଇଯିମା ଆମେ ଲଙ୍କା ଦୁଇଟା, ମୁଇଁ କାଟିକରି ନେଇଛେଁ, ଆପଣମାନେ ରାଗ ଦେଖିକି ନେବେ। ତାପରେ ଆମେ ନେଇଯିମା ଦହି, ଦହି 2 ଚାମଚ ଦେଇଦେମା। ତାପରେ ନେଇଯିମା ଆମେ ଅଦା ରସୁଣର ପେଷ୍ଟ, ବାଟିକି ଆଗରୁ ରଖିଥିମା, ସେଟାକେ ଆମେ ଦେଇଦେମା। ତାପରେ ଆମେ ସବୁକେ ମିକ୍ସ କରିଦେମା ଭଲ୍ ଭାବେ। ତାପରେ ଆମେ ଚିକେନ୍‌କେ ସାଇଡ଼୍‌ରେ ରଖିଦେମା 10 ମିନିଟ୍‌ର ଲାଗି। ଏବେ ଦେଖିପାରୁଥିବେ, ମୁଇଁ ମାଟି ହାଣ୍ଡିଟା ବସେଇ ଦେଇଛେଁ। ଫାର୍ଷ୍ଟ ଆମେ ଦେଇଦେମା ତେଲ 2 ଚାମଚ। ତେଲକେ ଆମେ ଭଲ୍ ଭାବେ ଗରମ ହେବାର୍ ଲାଗି ଦେମା। ତାପରେ ଆମେ ପକେଇଦେମା ଏଥିରେ ତେଜପତ୍ର ଦୁଇଟା। ତାପରେ ପକେଇଦେମା ଆମେ ଡାଲଚିନି ଦୁଇଟା। ତାପରେ ପକେଇଦେମା ଆମେ ଜିରା ଦୁଇଟା। 2 ମିନିଟ୍‌ର ଲାଗି ଆମେ ଭଲସେ ଭାଜିଦେମା। ତାପରେ ଆମେ ପକେଇଦେମା କାଟିକି ରଖିଥିବା ପିଆଜ। ଅଧ କିଲୋ ଚିକେନ୍‌ର ଲାଗି ନେଇଥିଲି ମୁଇଁ ତିନିଟା ପିଆଜ। ଆପଣମାନେ ଯଦି ଅଧିକା ଚିକେନ୍ ବନାବେ ତ ଅଧିକା ୟୁଜ୍ କରିବେ ପିଆଜ। ଭଲ୍ ଭାବେ ଆମେ ସବୁକେ ମିକ୍ସ କରିଦେମା। 5 ମିନିଟ୍ ତକ୍ ଆମେ ଫ୍ରାଏ କର୍ମା ପିଆଜ, ଯେନ୍ତା କି ଗୋଲ୍ଡେନ୍ ବ୍ରାଉନ୍ ତକ୍ ହେଇଯିବା। ଦେଖିପାରୁଥିବେ, ଏବେ ପିଆଜ ଗୋଲ୍ଡେନ୍ ବ୍ରାଉନ୍ ହେଇଗଲାନ, ଭଲ୍ ଭାବେ ଭାଜି ହେଇଗଲାନ। ପିଆଜକେ ଯେତେ ଟାଇମ୍ ତକ୍ ଫ୍ରାଏ କରବେ, ଚିକେନ୍ ତରକାରୀଟା ସେତିକି ଟେଷ୍ଟି ଲାଗ୍‌ବା। ତାପରେ ଆମେ ଦେଇଦେମା ଚିକେନ୍। ଭଲ୍ ଭାବେ ଆମେ ମିକ୍ସ କରିଦେମା ସବୁକେ। ମିକ୍ସ କରି ସାରିଲା ପରେ ଆମେ 5-6 ମିନିଟ୍ ତକ୍ ଚିକେନ୍‌କେ କଷମା। ଦେଖିପାରୁଥିବେ, ଏବେ ଚିକେନ୍‌ରୁ ତେଲ ବାହାରି ଗଲାନ। ତାପରେ ଆମେ କିଛି ଟାଇମ୍ କଭର୍ ଦେଇଦେମା, ସିଝବାର୍ ଲାଗି ଚିକେନ୍‌କେ ଆମେ ଛାଡ଼ିଦେମା। ମଝିରେ ମଝିରେ କଭର୍ ଖୋଲିକି ମିକ୍ସ କରୁଥିବେ, ନହେଲେ ତଲେ ଲାଗିଯିବା ଚିକେନ୍। ଦେଖିଥିବେ, କେତେ ବଢ଼ିଆ ଦେଖାଯାଉଛେ ଚିକେନ୍। ବହୁତ ଟେଷ୍ଟି ବି ଲାଗ୍‌ବା ମାଟି ହାଣ୍ଡି ଚିକେନ୍। ଆପଣମାନେ ବି ଘରେ ବନେଇକି ଦେଖୁନ୍। ଦେଖିପାରୁଥିବେ, ଏବେ ମୁଇଁ ତେଲରେ ଆଲୁକେ ଛାନି ନେଇଥିନି, ତ ଆମେ ଏବେ ପକେଇଦେମା ଆଲୁକେ। ଏବେ ଆମେ ଭଲ୍ ଭାବେ ମିକ୍ସ କରିନେମା ସବୁକେ। ଆଉ 5 ମିନିଟ୍ ତକ୍ କଷମା, ଯେନ୍ଥିରେ କି ଆମର୍ ଆଲୁ ସିଝବା। ଦେଖିପାରୁଥିବେ, ଚିକେନ୍‌ଟା ଆମର୍ ଏବେ ରେଡ଼ି ହେଇଯାଇଛେ। ତାପରେ ଆମେ ଏବେ ଦେଇଦେମା ପାଣି ଏଥିରେ। ମୁଇଁ ପାଣି ନେଇଥିନି ଗୋଟେ ଗ୍ଲାସ୍, ଆପଣମାନେ ଯେତିକି ଦରକାର ସେତିକି ନେବେ। ମତେ ଟିକେ ଅଧିକା ଗ୍ରେଭି ଦରକାର ଥିଲା, ତ ମୁଇଁ ବେଶୀ ପାଣି ନି ନେଇ। ଆପଣମାନେ ଦେଖିକି ନେବେ ପାଣି। ତାପରେ ଆମେ ଦେଇଦେମା କଟା ଧନିଆ ପତର୍। ଦେଖିପାରୁଥିବେ, ଏବେ ଆମର୍ ମାଟି ହାଣ୍ଡି ଚିକେନ୍ ରେଡ଼ି ହେଇଯାଇଛେ। ଆପଣମାନଙ୍କୁ ଯଦି ରେସିପିଟା ଭଲ୍ ଲାଗିଛେ ତ ଲାଇକ୍ କରିଦେବେ ଭିଡ଼ିଓକେ। ମୋ ଚ୍ୟାନେଲ୍‌କେ ଯିଏ ବି ଯଦି ନୂଆ ଅଛନ୍, ସବସ୍କ୍ରାଇବ୍ କରିଦେବେ। ଆପଣମାନେ ବି ଘରେ ବନେଇକରି ଦେଖିବେ, ବହୁତ ଟେଷ୍ଟି ଲାଗ୍‌ସି ମାଟି ହାଣ୍ଡି ଚିକେନ୍।